ହାଏ, ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲ୍ ଥିବେ। ତ ଆଜି ମୁଇଁ ରେଡି ହେଲିନ, ଧର୍ମଗଡ଼ ଟିକେ ଯିମି ବୋଲଛେ। ଯେହେତୁ କି କାଲକେ ଅଛେ ସାବିତ୍ରୀ ବ୍ରତ, ତ ସାମାନ ପତ୍ର କିଛି ଆଣମି ବୋଲଛେ, ତ ଯିମି ଏବେ। ତ ସାନଟା ବାସି ଖାଉଛନ୍, ତ ସେମାନେ ବାସି ଖାଇ ସାରିଲେ ଯିମା। ତ ଇଆଡ଼େ ଟିକେ ମୁଇଁ ଆସିଛେଁ ବୁଲି, ଟିକେ ହବା ବଢ଼ିଆ ଲାଗୁଛେ ଆମର ଏଇ ସାଇଡ଼୍ରେ। ତ ମୋର୍ ଥିଲା ଫେନ୍ସି ସାମାନ କିଣବାର୍, ତ ମୁଇଁ ଫେନ୍ସି ସାମାନ କିଣିଲି। ଆଉ ଇହାଦେ କପଡ଼ା ଦୁକାନକେ ଆଇଛେଁ, କପଡ଼ା ଦୁକାନକେ ମାନେ ଗାମଛା ଦିଖନ୍ କିଣିନେମି। ଆଉ ଶାଢ଼ୀ ତ ଅଛେ ନା, ଶାଢ଼ୀ କିଣାକୁଣି ନି କରେନ, ଖାଲି ଗାମଛା କିଣିମି। ତ ଏଇଟା ମୋଟା ଗାମଛାଟା ମାଗୁଛେ, ଏଇଟା ବି ଭଲ୍ ଅଛେ ଯେ, ହେଲେ ଏଇଟା ନାଇଁ ନିଆ, ଅଲଗାଟା ଦେଖାଅ କହିନି। ଫଲ୍ ଦୁକାନ ମାନଥି ଯେନ୍ନ ବି ଦେଖ ଖାଲି ଭିଡ଼ ନେ ହେଲା। ପୁରା ସାମାନ ଦିଏ ଏଖା ନି ପାରବାର୍। ଏନ ବି ଆଇଛେଁ ଯେ ଇହାଦେ ଖରାରେ ନେଇକି ଏନ ଠିଆ ହେଇଛୁଁ ଆଉ ଏଇଟା ସବୁ ଲୋକ୍ କିଣୁଛନ୍। ତ ଏନ ବି ଦେଇ ଏଖା ନି ପାରବାର୍, ଏତେ ଲୋକ୍ ଯେ ଆଉ ଏତେ ରେଟ୍ ଯେ ତ କହ ନାଇଁ ବୁଆ, ଗୁଟେକେ 20 ଟଙ୍କା। ଏତେ ଭିଡ଼ ମାର୍କେଟରେ ଯେ ବୁଆ, ଆଉ ରେଟ୍ ବି ଏତେ। ଆଜି ଲାଗି ଯେତେ ରେଟ୍ ବଢ଼ି ଯାଇଛେ ଯେ କୁହନି, ପୁରା ଖୁବ୍ ଭିଡ଼ ହେ। ତ ମୁଇଁ ଅଧା କିଣି ସାରିଲିନ, ଆଉ ଫୁଲ୍ ଗୋଟେ ଛାଣି ଦେଇଥିଲି, ତ ଫୁଲ୍ ଲାଗି ଆର୍ ଆସ୍ନି। ଫୁଲ୍ ଅଛେ ଟା ମୋର୍ କିଣିବାଟା ବେଶୀ କିଛି, ବେଶୀ ତ ନାଇଁ ନା, ସରାଲିନ, ଖାଲି ଏବେ ଯିବାର ବାକି ଅଛେ ନା। ଏ ଫୁଲ୍ ଲାଗି ଆର୍ ଯାଇଥିଲୁ ନା, ଆର୍ ଆସ୍ଛୁ। ତ ମୋର୍ ସାମାନ ସବୁ କିଣି ସରାଲି, ଆଉ ଇହାଦେ ଖରା ବେଶୀ କରୁଛେ ବୋଲି ନା ଲସି ଦୁକାନକେ ଆଇଲି ପଲେ। ତ ଏନ ଲସି ପିଇକରି ହିଁ ଘର୍ ପଲାମା ନା। ତ ବାସ୍ ମୋର୍ ଲସି ଆନଲିନ, ଆଉ ଆସିଛେ ପୁରା ପଙ୍ଖା ପାଖେ। ପଙ୍ଖା ପାଖେ ଟିକେ ବସଲି ଆଉ ଆରାମସେ ଲସି ଟିକେ ପିଇଲି। ପୁରା ହବା ବି ମସ୍ତ ଆସୁଛେ। ତ ଯିମା ଧୀରେ ସେ ଘରକୁ। 12ରୁ 12:30 ତକ୍ ହେଇଯାଇଥିଲା ଟାଇମ୍। ଏଇ ଲାଗି ପୁରା ମସ୍ତ ଲାଗୁଛେ, ପୁରା ପଙ୍ଖା ପାଖେ ହିଁ ବସିଛେ। ଆଉ ମୋର୍ ପଛ୍ ଆଡ଼େ ସବୁ ମାଜା ମାନେ ଅଛେ। ତ ମୁଇଁ ଖାଲି ଲସି ଗୁଟେ ହିଁ ପିଇଲି, ଆଉ ଏବେ ଯିମା ଘର୍। ବାସ୍, ଆମେ ଘରକେ ଯାଉଛୁ।